ଫ୍ରେଣ୍ଡ, ଆଜି ଆଲୁ ଭେଣ୍ଡିର ରେସିପି ଟିକେ ଦେଖମା। ଏଟା ଭେଣ୍ଡି, ଉଇଲ୍, ଆଲୁ ତିନିଟା ସିଝାଲାଟା, ପାତଲଘଣ୍ଟା, ଭେରସୁଙ୍ଗା ପତର ଆର୍ ଲେସୁନ୍, ଇଟା ସବୁ ରେଡ଼ି କରି ରଖିଛେଁ। ଦେଖୁନ୍, ଇଟା କରେଇ ବସେଇଦେଲି, ଗ୍ୟାସ୍ ଜଲାଲି, ଇଟା କରେଇ ବସାଲି। ଏବେ ତେଲ୍‌କେ ଇଟା ରୁକିଦେଲି, ତେଲ୍ ଗରମ ହେବା। ତେଲ୍ ଗରମ ହେଲା ପରେ ଆମେ ସୁର୍ଷୋ ଦେମା। ସୁର୍ଷୋ ଫୁଟ୍ଲା ପରେ ତାପରେ ଇଟା ଲେସୁନ୍ ଦେଇକରି ଲେସୁନ୍ ଟିକେ ଲାଲ୍ ହେଲା ପରେ ଭେରସୁଙ୍ଗା ପତର୍ ଟିକେ ଦେଇଦେମା। ଇ ରେସିପିଟା ବହୁତ୍ ଟେଷ୍ଟ ଲାଗ୍ସି, ଆପଣ କରି କରି ଖାଇ ଦେଖିବେ। ଏନ୍ତା କରୁଥିବେ, ଅଧା ଜଣ କାଁ କରସନ୍, ତାୱାରେ ବି ଭାଜି ଦେସନ୍। ତାୱାର ଟେଷ୍ଟରୁ ଇ ଟେଷ୍ଟଟା ବହୁତ୍ ସୁନ୍ଦର୍ ଲାଗ୍ସି, କମ୍ ତେଲ୍‌ରେ ବହୁତ୍ ବଢ଼ିଆଁ ଲାଗ୍ସି। ଦେଖୁନ୍, ଆଉ ତାପରେ ଉଇଲ୍‌କେ ଦେଇଦେଲି। ଉଇଲ୍ ଭାଜି ହେଲା ପରେ ଟିକେ ତାପରେ ଭେରସୁଙ୍ଗା ପତର୍‌କେ ଫେର୍ ଦେଇଦେଲି, ଯାହା ଟିକେ ଥିଲା। ଭେରସୁଙ୍ଗା ପତର୍‌ର ଟେଷ୍ଟଟା ବହୁତ୍ ଭଲ୍। ଆଉ ଭେରସୁଙ୍ଗା ପତର୍ ଦେଖିବେ, ଖାଲି ପେଟେ ସକାଲୁ ଖାଇବେ ବେଲେ ଡାଇବେଟିସ୍ ପେସେଣ୍ଟକେ ଡାଇବେଟିସ୍ ପୁରା ନର୍ମାଲ୍ ହେଇଯାଏସି। ଡେଲି ଖାଇବେ, ମାସେ ଖାଇ ଦେଖିବେ, ପୁରା ତିନିଟା ଚାରିଟା ପତର୍ ଭେରସୁଙ୍ଗା ପତର୍ କିଛି ନି ସେ। ଏଟା ଆମର୍ ନିଜେ ଡେଲି ରୁଟିନ୍ ଟାଇପ୍‌ର ଖାଇଲେ ବି ବହୁତ୍ ସୁନ୍ଦର୍, ବହୁତ୍ ଭଲ୍। ଦେଖୁନ୍, ନୁନ୍ ହଲ୍ଦି ଦେଇ ସାରିଲା ପରେ ମୁଇଁ ଏଟା ଭେଣ୍ଡିକେ ଲଗେଇଦେଲି ଆଉ ଏଟା ଉଲ୍ଟି ପୁଲ୍ଟି କରି ଭଲ୍ କରି ଭାଜିଦେମି। ଏନ୍ତା କରି ଦୁଇ ତିନି ଥର ଆପଣ ଇଟାକେ ଢାପି ଦଉଥିବେ, ବାହାର କରି କରି, ବାହାର କରି କରି ଫେର୍ କାଢ଼ି ଦଉଥିବେ। ତାପରେ ବାହାର କଲା ପରେ ଦେଖୁନ୍, ଟିକେ ଶୁଖା ଶୁଖା ହେଇକରି ଯେତେବେଲେ କରେଇ ତଲ୍ ଆଡ଼େ ଲାଗି ବସ୍ବା, ସେତେବେଲେ ପାତଲଘଣ୍ଟାକେ ଦେଇଦେବେ। ଆଉ ପାତଲଘଣ୍ଟା ଟିକେ ସିଝି ଯିବା 2 ମିନିଟ୍ ପରେ, ପାତଲଘଣ୍ଟା ଟିକେ ଏନ୍ତା ଇଟା କରି କରି, ତାର୍ ମାନେ ଟିକେ ତଲ୍‌କେ କରି କରି ତାର୍ ଉପରେ ଭେଣ୍ଡିକେ କାଁ କରବେ, ଲଗେଇଦେବେ। ମୁଇଁ ଏଛେନ୍ କାଁ କଲି, ନୁନ୍ ଟିକେ ଦେଇଦେଲି, ଜଲ୍ଦି ସିଝିବା ବୋଲି। ଦେଖୁନ୍, ନୁନ୍ ଟିକେ ଦେଇଦେଲେ କାଣା ହେସି, ଜଲ୍ଦି ବିଲି ଯାଏସି। ନୁନ୍ ଦେଲା ପରେ ଟିକେ ଆପଣମାନେ ଦେଖେଇ ନ ସ୍କିପ୍ କରିଦେଲି। ତାପରେ ଏଟା ପାତଲଘଣ୍ଟାକେ ତଲେ ଦେଇକରି ତାର୍ ଉପରେ ଭେଣ୍ଡି ଦେଇଦେଲି। ତାପରେ ଟିକେ ଛାଡ଼ିଦେଲା ପରେ, ଟିକେ ଛାଡ଼ିକରି, ତାର୍ ମାନେ 2 ମିନିଟ୍ ଛାଡ଼ିକରି ଫେର୍ ଇଟା ମୁଇଁ କାଁ କଲି ଦେଖୁନ୍, ଆଲୁକେ, ଆଲୁ ସିଝାଲାଟା ଚିଟକି ଦେଇକରି ଇଟା ଘାଣ୍ଟି ଦେଲି, ତଲର୍ ପାତଲଘଣ୍ଟା ପୁରା ବିଲି ଯାଇଛେ। ଏଛେନ୍ ଆମେ ଏଥି ଜାଣେ ଜାଣେ ମସଲା ଦେବାର୍ କଥା, ନିଜର୍ ସ୍ୱାଦ୍ ହିସାବେ ଆପଣ ମସଲା ଦେଇପାରବେ। ତାପରେ ଇଟା ଦେଖୁନ୍, ମସଲା ଦେଲା ପରେ କାଣା ହେବା, ପୁରା ଶୁଖା ହେଇଯିବା। ନାଲୁଆ ଅଂଶଟା ଟୋଟାଲି ନିନ ଏବେ ଭେଣ୍ଡିରେ, ସବୁ ଆଲୁ ଘିଚି ଦେଇଛେ। ଦେଖୁନ୍, ଆଲୁ ପୁରା ଶୁଖା କରିଦେଇଛେ। ଏଛେନ୍ ଆମେ ଯାହା ଯାହା ମସଲା ଦେବା କଥା, ମୁଇଁ ଇଟା ଜିରା ଧନିଆ ପାଉଡର 2 ଚାମଚ ଲେଖା ଦେଲି, ଆଉ ଏଟା ମିର୍ଚା ଗୁଣ୍ଡ ଟିକେ ଜଷ୍ଟ ଦେଲି। ତାପରେ ଏଟା ଦେଖୁନ୍ ଘାଣ୍ଟି ଦେଲି, ଆଉ ଏଟା ଆମର୍ ରେସିପି ପୁରା ରେଡ଼ି ହେଇଗଲା। ଠିକ୍ ଅଛେ ଫ୍ରେଣ୍ଡ, ମୋର୍ ରେସିପି କେନ୍ତା ଲାଗଲା ଆପଣମାନଙ୍କୁ, ଲାଇକ୍ ଆଉ ସବସ୍କ୍ରାଇବ୍ କରବେ, ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ଦବାବେ ଆଉ ନୋଟିଫିକେସନ୍ ବଟନ୍‌ଟା ଚିପି ଦେବେ ବୋଇଲେ ସବୁ ମୋର୍ ଭିଡ଼ିଓ ମାନେ ସବୁ ପାଇପାରବେ ଫ୍ରେଣ୍ଡ। ଠିକ୍ ଅଛେ, ଆପଣ ଭଲ୍ ଲାଗଲା ପରେ ଲାଇକ୍ ଆଉ ସେୟାର କରବାଟା ନି ଭୁଲବେ ଫ୍ରେଣ୍ଡ। ଠିକ୍ ଅଛେ ଗାଇଜ୍, ବାଏ ବାଏ।